ହ୍ୟାଲୋ ଫ୍ରେଣ୍ଡସ୍, ଆଙ୍ଗୁଳକା ଦେଖେଇ ଦଉ, ଆଙ୍ଗୁଳକା ଦେଖେଇ ଦଉ। ହ୍ୟାଲୋ ଫ୍ରେଣ୍ଡସ୍, କାଳୁ ବ୍ଲଗ୍ ଆଉଥରେ ସ୍ୱାଗତ ଅଛେ। ତ ଅଦିନ ବର୍ଷା ଆମରକେ ପୁରା ଭିଜେଇଲା, ହେଁ, ଅଟା ମାନି ନେନୁ। ବର୍ଷା ଆମେ ଜାଣିପାରି ଯେ ସାଇକେଲ ଚଲେଇଲେ ଭିଜବ, ବାଇକ୍ ଚଲେଇଲେ ବି ଭିଜବ, ଆର୍ ଏମିତି ଚଲେଇଲେ ବି ଭିଜବେ। ତାପରେ ଆଜ୍ ସାଇକେଲ ଚଲେଇଲା ବେଲେ ଖାରାଟେ ଭିଜେଇ ଦେଇଥାଏ ନା, ବହୁତ ଜୋର ରାଗ ନାଗତେ। ମୋର୍ ଆଗାଟା ଭିଜିନି, ପଛାଟା ଭିଜି କରି ଜର ଜପ ହେଇଗଲାନି। ଆର୍ ଆଜ୍ ଯିତେ ଆମେ କଲେଜ, ଆର୍ ଗୋଟା ଆମର୍ ସ୍କୁଲ ଛୁଆଟାକେ ଦେଖେଇ ଦେଇଥାଉ। ହୁଏ, ମୁହଁଟା ପୁରା ଭିଜି ଭିଜି ଜର ଜପ ହେଇଯାଇଛେ ପୁରା ବେଚରା। ଏତେ ଶଳା କେତେ ଯେ ଭିଜମୁ, ଦସ୍ତର କାନ୍ତର। ଏଇଟା ଜିତା ସ୍କୁଲ ଛୁଆଟା। ର ବେ, ର, ର। ଦେଖେଇବା ତ ଖୁଜତାଇନି, ହେଲେ ବି ଦେଖେଇମୁ, ଜାନତୁ ହେଲେ ବି ମୁଇଁ। ଖାଲି ଗୋଟା ଖାତା ସାଇକେଲ ଚଲେଇଥାଅ। ହୁଏ ଦେଖେଇବା ତ ଖୁଜଲାନି କେନେ କେନେ। ଓକେ ଭଲ ନାଇଁ ଲାଗତେ, କେନେ ଦେଖେଇ ମୁଁ କେନେ ମୁଇଁ। ଆଉ ଖାଲି ଫୁକଟ ବେଜତ ହମ୍ ବୋଲି ଭାବତା ହେ ମନେ ମନେ। ତ କେନେ ଦେଖି କରି ଆଜ୍ ମୁଇଁ ଆଥରେ। ଆର୍ ଇନା, ଆଜ୍ ମୁଇଁ ଏଥରେ ତ ଯିମୁନି କଲେଜ। ତ ଭିତରେ ଗେଲେ ତୁମାରକେ ଦେଖେଇନୁ ଆମର କେତେ ଛୁଆ ଆସିଥାନ୍। ଆର୍ ଆମର ମାଷ୍ଟର କେନ୍ତୁ ପଢ଼ାନ୍ ଟିକେ ଓଟା ବି ଦେଖେଇଦେମୁ। ପାରମୁ ଯଦି ଭିଡ଼ିଓ କରି ଓଟାକେ। ପାରମୁ ଯଦି ତ ନା ପାରମୁନି। ପାରମୁ ବୋଲଲେ ଆମର ହେଡ଼ମାଷ୍ଟର ବଲେ ନି ପାରମୁ। ମୁଇଁ ଦେଖେଇଦେମୁ ତୁମାର କେନ୍ତୁ ଆମର ହେଡ଼ମାଷ୍ଟର ପଢ଼ାଏ। ଆର୍ ନେଖା କରେ କେନ୍ତୁ ନେଖତେ ଥାନ୍ ଛୁଆଗା। ଅଠେ ମୁଇଁ ବସି କରି ନେଖମୁ। ଏଟା ଏଇ ଛୁଆଟା ହଲା, ପୁରା ଘାମେ ଲାଳେ ସାଳେ ହେଇଯାଇଛେ। ଦେଖେଇ ଦେଇଥିଲା ଚେହେରା, ବେ, ଦେଖ ବେ କି, ଆର୍ ଖାରା ହେଇନି ପୁରା ଠିଆ ହେଇଛେ, ଏଟେ ଛେରା ଅଛି ବୋଲି ଗୋଟେ ଠିଆ ହୁଏନି। ଚୋର ଶଳା। ତ ଆମର, ମୋର କ୍ୟାମେରାମ୍ୟାନକୁ ଟିକେ କାଇଁ ବେ, କାଇଁ ବେ? ଏ? ଆମର ଗାଁଟାକେ ଟ୍ରାକ୍ଟର ବାଲାକେ ପାଲା ବଳ ଆସେ ଗୋଟେ ଦୋକାନ ପଳେଇଲା, ଦୋକାନ ଯିତେ। ଆମେ ପୁରା ଖାରା ଝାନଣାରେ ହଲିନି, ହେଲେ ବି ଘରେ ଫରକ ନାଇଁ ପଡ଼ତା। ଟାଇମ୍ ହେଲାନି, ହେଲେ ବି ହାଇବାଟ ନି ପାଳେଇତାଇ ଅଟା ଗୋଟା ମଣିଷଟା। ନା ଆମେ ଯିବା, ଉଏ ଆସବ। ଏନା ପହଞ୍ଚି ଗଲି କଲେଜ। ଆମର ଚାରିବାଟର କଲେଜ ଦୁଇ ସାଇଡ୍ ଯାକ ନଟା ନଟା ନି ଦମେ ଅଛି। ଆମର କଲେଜଟା କାଜୁ ବାଗାନେ ଫେମସ୍ ଅଛି ନାଇଁ ବେ? ହେଁ? ହେଁ ବେ? ଜାଣିଛେସ୍? ଏନା ଛୁଆକା ଭିତରେ ଯାଇଛନ୍। ଆଜକୁ ଟିକେ ଆମେ ପଛେ ପହଞ୍ଚିଲି। ଛୁଆକା ଭିତରକୁ ତାଣ୍ଡବ କରତେ ଥିମେ ରୁମ୍ ଭିତରେ। ଆର୍ ପୁରା ଗରମ ନେଟ୍ ପେଟ୍ କରତା ଡ୍ରେସଟା କେନ୍ତୁ ନି ନାଗତା ଯେ ମୁକେ। ଆହା! ଦେଖେଇ ତ। ଯେତକୁ ଶାନ୍ତି ନାଇଁ ଜୀବନେ କଲେଜଟା, ଆଜ୍ ଅତକୁ ଶାନ୍ତି। ଏଡ଼େ ବି କେଉଁ ନାଇଁ, ଆର୍ ଏଡ଼େ ବି ସନ୍ନାଟା ପୁରା। ଆଜ୍ ରୁମ୍ ନେଇକି ଭର୍ତ୍ତି ହେଇଯାଇଛନ୍ ସବୁ ଗୋରୁ ଗୁହାଳ ଲୋକ। ଏୟା କି କଥା ନୁହେଁ, ବାହାରେ ରିଲ୍ସ ବନେଇଛନ୍ ନାକି? ଆଟା ଆଗଲା ୟାର ଠିଆ ହେଇଛେ ନଟେଟା। ମୋର ଶୁଭ ନି ଦିବ ଆଜ୍ ବି ଆର ନାଇଁ କି ନା। ତ ବାହାରେ ଗୁର୍ଦି ଥାନ୍ ତିନିଟା ଛୁଆ, ବେଶୀ ନାଇଁ ନି, ଭିତରେ ଅଛନ୍ ଆର୍ ଗା ସବୁ ଗା। ମୁଇଁ ଭିତର ବାଟୁ, ଭିତରକେ ଡାଇରେକ୍ଟ ଢୁକି ଯିମୁ କର କରି। ହାଳୁ ଗରମ ନାଗତେ ଏତକୁ ଶଳା। ବସମୁ ଡାଇରେକ୍ଟ ଫ୍ୟାନ୍ ତଳେ ଯାଇକରି। ଫ୍ୟାନ୍ ତଳେ ଯାଇକରି ବସତେ ହବ ନା କୋଉଠି। ନାଇଲେ ପୁରା ଗରମ ନେଟେ ପେଟେ ଭିଜି ଯିବାର ଅଛି। କିନ୍ତୁ ନାଗତେ। ହଁ, ତୋକେ କହିଲା। ସ୍ୱାଗତରେ। ଶାନ୍ତି ସୁକୁନ ନାଗତେ କେତେ ବଢ଼ିଆ। ରୁମ୍ ଏଣ୍ଟ୍ରି ଫିସ୍ ମାରାଯିବ। ଓ, ଗୋଟେ ଟୋକାଟା ଅଛି, ଏଇ ଟୋକାଟା, ଯେ କି କହିତେ, ହଁ, ଏଇ ନମ୍ବର ଗୋଟେ ପଠେଇ ଦିଅ। ନା ହେଲେ, ଏଗା ହେଲା ଆମର କଲେଜର ଷ୍ଟୁଡେଣ୍ଟ। 1971, ଏତିକି ନିର୍ବାଚନରେ କଂଗ୍ରେସ ଦିନ ସେତେବେଳ ପ୍ରଧାନମନ୍ତ୍ରୀ ଇନ୍ଦିରା ଗାନ୍ଧୀ, ଯେତେବେଳେ ଇନ୍ଦିରା ଗାନ୍ଧୀ ପ୍ରଧାନମନ୍ତ୍ରୀ ହେଲେ, 84 ମଧ୍ୟ ରାଜୀବ ଗାନ୍ଧୀ ତାଙ୍କ ପୁତ୍ର। ଗୋଟେ କ୍ଲାସ ସରଲା। ଭାଇ, ପାଳେଇତେ ଯେବେ। ଆରେ ପାଳେଇତେ ଯେ। ଇଂଲିଶ ମାଷ୍ଟରକେ ଡରି କରି ଶଳା ଚୋର ଗାଏଗା। ହଁ? କିଟା, କିଟା, କିଟା? ଆଜକେ ମରବ, କାଲକେ ମରବ, ସବୁ ମରବ। ହେଡମାଷ୍ଟର ବୁଝେଇ ଆଜକେ ମରବ, କାଲକେ ମରବ, ସବୁ ମରବ, ଶଳା କହିତେ ହେଡମାଷ୍ଟର। କ୍ଲାସ ସରଲା। ଏନା ଗୋଟେ ଗେଜେର ପେଟ, ତାପରେ ଇଂଲିଶ ମାଷ୍ଟର ହବ, ଆପରେ ଚୁପଚାପ ସମସ୍ତେ ହେଇଯିବେ। ଇଂଲିଶ ମାଷ୍ଟର ବଲେ କେଉଁ ବି ପାର୍ଟି ନାଇଁ କରିପାରନ୍। ତିନିଟା କ୍ଲାସ ସରଲା, ତାପରେ ଏଇନା ଛୁଟି, ବର୍ଷା ହବ ବୋଲି। ବେଇ, ଗଜିବେ, ଗଜିବେ। ଚ। ଏଟା ଗୋବିନ୍ଦ ଭାଇ, ଗୋବିନ୍ଦ, ଲେଟ୍ରିନ୍ କାଇଁ ଗଲା? ସେଟା ଆସଲ ଚୋରଟା ନି ଗୁଟେ। କେନେ ତୋର ଯାଉଛି କି? ତୋର ଗଲା କି? ତା ସରକାର ଯାଇତେ। ଆୟ, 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 ଆୟ। ସରିଲା। ଚ ନା, ଚ। ଚ। ଠେ ଆଜକାର କାମ ସରିଲା। ଗୋଟେ ଅସନା ଗୋଟେ ବସା ବସେ। ନା, ହବନି। ଚ। ହଁ, ନାଇଁ ହେଲେ। ଦେଖ, ଅସନା ଗୋଟେ ବର୍ଷା କେମିତି ହଉଛେ ଦେଖ। 5 ଟଙ୍କିଆ ବର୍ଷା ଯାଇନି ନା କି? ପାଠିରେ ବିଜଲି ମାରତେ। ଚ। କହିଲା। କଲେଜ ଛୁଟି ହେଲା, ତାପରେ ଆସିଥିଲି ବେଳେ ଗୋଟେ ବଡ଼ ଜୋର ବର୍ଷା ହେଲା। ଏଠି ମୋର ଦାଦା ଦୋକାନ ଅଟକେଇଛି, ସବୁ ଛୁଆ ଆଗା ଏତେ ଯେତେ ରହିଲେଣି। ଆର୍ ଜୋର ବର୍ଷା ହଉଥାଏ। ଏଇଠି ଅଧା ଛୁଆ ଅଛନ୍, ଆର ଏଇଠି ବର୍ଷା ହଉଥାଏ। ଆର ଏଡ଼େ ଅଧା କାଇଁ ଦେଖା ନାଇଁ ଯାଏ ତୋକେ, ତୋକେ ନାଇଁ ଦେଖେବୁ। କହିଲା ତୋକେ ଦେଖେବୁ ବୋଲି। ବର୍ଷା ଛାଡ଼ିଲା ବେଳେ ପଳେଇ ଆସିଲି, ତାପରେ ଏଇନା ଏକାଥରେ ଘର। କଲେଜ ଘର ପହଞ୍ଚିଗଲୁ। ତାପରେ ଏଇନା ଗୋଟେ ଭାତ ଖାତେ ହବ, ମାନେ କୁତେଇତେ ହବ ଆମର ଭାଷାରେ। ଏଇନା ଭାତ ଖାଇ ସାରିନୁ, ପୁରା ପେଟଟା ଟୁବୁରୁ ହେଇଗଲା। ଏଇନା ଗୋଟେ ବାହାର ବାଟେ ଯାଇତେ ହବ, ଏକଲା ଘରେ ଆଳିସିଆ ନି ନା ହବ। ଘରେ ରହିଲେ କେଉଁ ବି ନାଇଁ ନି, ଆମର ସବ୍ ବିଲ୍ କାମ ପଳେଇଛନ୍ ଦେଖତେ ଦେଖତେ ସବ୍। ଆର୍ ଏଇନା ଗୋଟେ ଖରାଟେ ଦେଲା, ତ ଅତକି ବେଳ ବର୍ଷା ନି ହତେ ଥିଲା ଯେତେ ଜୋର, ପୁରା କେନ୍ତୁ ନି ନା ଥିଲା। ଆର୍ ଇନା ଯଦି ଖରାଟା ଦେଇଥାଏ, ପୁରା ଭାପେଇ ଦେଇ ଖରାଟା, ଡେଞ୍ଜର ନି। ଆମର ନଦୀ କୁଟି ପାଣି ଛାଡ଼ିଥିଲା, ଆର୍ ନେଇକି ଭର୍ତ୍ତି ହେତେ ଗୋଟେ ଯାଇକି ଦେଖତେ ଗୋଟେ କେତେ ଭର୍ତ୍ତି ହେଲା ପାଣି। କୁଆଡେ ନଦୀ ନାଇଁ ଗନୁ, ଏକଲା ଯିତେ ବି ନାଇଁ ମନ ହେଲା। ଗୋଟେ ଯାଇଥିଲେ ବେକାର ବେକାର ଖରାଟେ ଖାଲି ଗୁର୍ଦିତେ ପଡ଼ତା। ତାପରେ ଏଇ ଛୁଆଟାର ଘରେ ମାନ୍ଦାର ପାକଲା ପାଇଥିଲି। ଖକ ମିଠା ମିଠା ନା ଗୁମସାଇଥିଲା, ଗୁମସାଇଥିଲା କେବେ? ପାଳ କରି, କେତେ ଦିନ ପାଳିଥିଲେ? 3-4 ଦିନ, 3 ଦିନ ହେଲା, 3 ଦିନ। ନକଟା 3 ଦିନ ଗୁମସାଇ ଦିଛେ ଗଛ ଉପରେ, ନିକାଲ କେ ଦିବନି ବୋଲି। ଚୁଆର ବି ମଗେ, ଚୁଆର କେ ଦିତେ ଖୁସି ହେଲାନି। କହିଲା କାଞ୍ଚାଟା ଯେ ପାକିନି। ଆର୍ ଯଦି ତୁମାର ବାଟେ, ଏ ମାଛ ପଡ଼ିଗଲା କେବେ, ତୁମାର ବାଟେ ଯଦି ମାନ୍ଦାର ପାକତା ହେ, ତ ମୋକେ ଡାକବା, ମୁଇଁ ଓଠେ ଗଛେ ପାଳିକି ଖାମୁ। ଆର୍ କେ ଆମର ବାଟେ ପାକତା ହେଇନି ନାଗୁ, ଆମର ପଛେ ପାକଲେ ଖାମୁ, ତାପରେ ତୁମାର ଆଗରୁ ଖାଇ ସାରମୁ ନି। ହେ, ଏଇଆ ସାଙ୍ଗେ ଯିବା, ଆର୍ ଗଛେ ଉଠବା, ଆର୍ ପୁରା ଆରାମସେ ଖାବା, ଆର୍ ଥରେ ପଳେଇ ଆସବା। କେଉଁ କିଛି କହିବାର ବି ନାଇଁ। ତୁମି ଯଦି କହିବା, ଆର୍ ତୁମି ଡାକି କରି ତୁମି ଯଦି କହିବା, ତେନେ ଆଶା ନାଇଁ ଆର୍ କି। ଆର୍ ମାନ୍ଦାର ମୁଞ୍ଜି ପୁରା କାଳିଆ ଛେଳି ନେନ୍ଟା ଭଳିଆ। ଛେଳି ନେନ୍ ଭଳିଆ ଦେଖାଯିବ। ଯଦି ଅନ୍ତୁ ଏହା ଥିତା, କହିମୁ, ଏଇ କୁଳ ମୁଞ୍ଜିଆ କାଳିଆ ଥିତା, ତାହେଲେ ଓର ସସ୍ କିଛି ବାହାରେ ବାହାରେ କାନ୍ ଛେଳି ନେନ୍ ବି ଧରି କରି ନେଇକି ଛେଞ୍ଚି ଦେଇଥିନ୍। କି ହତା ଏ ଦେଖ ନା, ସାର୍ଟଟା ଟାଣତା ଖାଲି ବଟମ ଶସ୍ତା ପଡ଼ିଛେ ନାଇଁ ବେ, ଚୋର ଶଳା। ଆର୍ ଆମର ଏଇ ଗମାରି ଗଛଟା ଏଇଟା କାଇଁ ଗଲା ବେ, ଏଇଟା ହାତା ଏଇଟେ। ଏଇଟା ଅଛି, ଏଇ ଏନ୍ତୁ ଯେ ଝୁଲେଇ କରି ବାଁସ ପତର କରନ୍ ଯେ, ଝୁଲେଇ ଦିଥାନ୍ ଏନ୍ତୁ ବାଁସ ପତରେ, ତାପରେ ତଳ ବାଟେ ମୁହାଁ କରିଥାନ୍ ଗୋଟାକ ବାହାରାନ୍ ଉଠେ ଚଳେଇଗା, କି ନାମ ମୁଇଁ ବି ଜାଣୁନି। ଉଗା, ଆମର ଏଠେ ଏତେଗା ହୋଇଛେ, କରିଛନ୍ ମାନେ, କରିଛନ୍ ଉଠେ ଏ ବାସାଗା, ତ ଓଟା ଖାଲି ଢାମଣାଟା ସାରା ବେଳେ ଜିତାଏ ଆର୍ ଚଳେଇ ଖାଇ ସାରିଦେଲାନି ଢେର କେ, ଆର୍ କେତାନି କମ୍ କମ୍ ଆଛନ୍ ବେଚରା ମାନକେ। ଅଣ୍ଡା ବଳୁ ନି ଖାତେ ଖୋଜିଥାଏ, ଅଣ୍ଡା ହେଇଥିଲା ଓକେ ଖାଇଦେଲା ନାଇଁ କି। ତାପରେ ଏଇନା ଆର ଛୁଆ ହେଇଛେ, ଛୁଆକେ ବି ଖାଇଥାଏ, ମାରି ପାରଲେ ବି ଓଟେ ଶଳା ଏତେ ନୋଟା ଯେ ମାରି ବି ନାଇଁ ପାରବେ, ଡର ନାଗବାର, ପୁରା କାଳିଆ ଚିତ୍ରାନି ଏତେ ଡେଞ୍ଜର ସାପଟା। ଆର୍ ଅଦନୁ କହିତେଥୁନୁ DSLR photo ଉଠିଛୁଁ ବୋଲି, ଓ ଫଟୋ ଗୁଟେ ଏଡିଟିଂ କରତେଥୁନୁ, ଓଟେ ଉଦୁସୁ ନଦୀ ବାଟେ ନାଇଁ ଗେନୁ, ଓକା ନାଇଁ କଲେ ଗୁଟେ ଇନଷ୍ଟାଗ୍ରାମ ପୋଷ୍ଟ ହବନି, ଆଶା ନାଇଁ ହେଇଯିବ ନାଇଁ ତ। ଆର୍ ଗୋଟା କାର ରିଲ୍ସ କରିଛ, କହିନୁ କେବେ ଗୋଟେ କରିଛ, ଦେଖ ନା, ଦେଖ, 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 ଦେଖ। ଖାଲି ଚୋର୍ କୋଇଲା ବାହାରବାଟା ନି କରିଛନ୍। ଓଏ ଦେଖେଇ ହବନି ବୋଲି ଖାଲି ଏଡେ ସେଡେ ହେଇ ଘୁରତାଏ, କି କରିବ କହ ଶଳା। ଆର୍ ଯେନ୍ କଲେଜ ଦେଖେଇନୁ, ଭିଡିଓ କରିଛୁ କଲେଜ ସାର୍ଟାକେ, ଓକା ଦସୁ କେଉଁ ମୁକେ ଗାଳ ଦେବାନେ କେନେ କେନେ ବାକୁ ଟିକେ ଡରି ଡରି ନି କରିଛୁ, ନାଇଁ ତ କହିବା ଯେ ଭିଡିଓ କରତେ କରତେ କଲେଜ ରୁମ୍ ବି କ୍ଲାସ୍ ଚଲବାର ବେଳେ ଅତକୁ ବେଳେ କ୍ଲାସ୍ ନାଇଁ ହଉତେ ଥିଲା, ଅତକୁ ବେଳେ କିଟା ଗୋଟା କହି ଦିତେ ଥିଲା, ବୋଲେ କିଟା କହି ଦିତେ ଥିଲା ବୋଲେ ମୁଇଁ ଭିଡିଓ କରତେ ଥିନୁ, ନାଇଁ ତ କହିବା ଯେ କ୍ଲାସ୍ ସମୟ ବି ଭିଡିଓ କରତେ ଇଏ ଆର୍ ଗାଳ ଦେବା ଆମକେ। ଗୋଟେ ପଡ଼ିଆ ବସିଥିଲି, ହେଁ? କାହିଁ ପଳେଇଲା? କେ ଜାଣେ କେନ୍କେ। ପଡ଼ିଆ ବସିଥିଲି, ତାପରେ ମୋର୍ ଗୋଟେ କାକାଟା ଫୋନ୍ କଲା, ଉନକା ଟ୍ରାକ୍ଟର ହଳ କରିଥାନ୍ ତ କହିଲା ଯେ ଗୁଟେ ତେଲ୍ ଆଣି ଦିଆ, ଏଇ ଆମକେ ଡାକଲା। ତାପରେ ଉନକା ଟ୍ରାକ୍ଟର ଟିକେ ଧରି ଯାଇନ ତେଲ୍ ଗୋଟେ ଜାଣା ହବ ଜାମ୍ପିଲା ହେ। ଆରେ ଏଇ ଲୋକଟା ଯାହା କାମ କହିବ ହଠାତ୍ ନି କୁହେ, ସାଙ୍ଗେ ସାଙ୍ଗେ ନାଇଁ କହିବ ଲୋକଟା। ଏଠି ଏଇନା ପହଞ୍ଚିଗଲି, ଏଠି ତେଲ୍ ଦିଆହବ। ଆଉ ଏଟା ହୁଏ ଧରିକରି ପଳେଇଲା, ବଡି ବିଲ୍ଡର ନୋକଟା ଗୋଟେ ମୋର୍ ହାତରେ ପକା ନେଗଲା। ଟ୍ରାକ୍ଟର କାମ ଚଲିছে ନି ହେଲେ ବି। କି ହେଲା ରେ? ଠିକ୍ ତ? ଏଠି ଗୋଟେ ଗାଡ଼ି କାମ ଅଲଗା ପ୍ରକାର ନି ଚଲିছে। ଚଲବା। ଚଲବା ତ। କି କଥା କହିନେ? ହେଁ? କଥା ତ। ଏଟା ଖତରନାକ ପାଗଟା। ଏଟା କାଦୁଅ ମତେ ଗୋଟେ ମଜା ନି ଦେଖତେ ନାଗେ, ଯେଠେ ହେଲେ ବି। ପୁରା ଖାଲି କାଦୁଅ ବିଲଟା ନି, ପୁରା ବଢିଆ ଲାଗତେ ଏଇ ବିଲଟା। ଥରେ ନି ପୁରା କାଦୁଅ ହେଇଗଲା। ପଥର ବା କିଛି ବି ନାଇଁ, ପଥର ମଥର। ସରଲା। ଥରେ ଥରେ ହେଲେ ସରିଗଲା। ଏଠି ବି ବଣିଗା ଆସିକିନି ଶଳା। ଏନ୍ତା ସୁନ୍ଦର ଅଛି। ଆର୍ ଏଇଟା କୋଉଠି ପାଗଟା ନି ବଢିଆ କରିଛେ। ବେ, କହ। ଏଟା ସରଲା। ତେଲ୍ ଢାଳି ସାରିଲେ କହିଥିବ ଯେ ଘର ପଳେଇବା ବୋଲି ଶୀଘ୍ର। ଯେ କାମଟା ନେଇକି ଆସିଥିଲି ନା, ଓ କାମଟା ଚଲିଛେ। କେତେ ଲିଟର ଅଛି ତାର ତେଲ୍ ଗାଡ଼ି ହବ? ଏଟା ଗୋଟେ ଢାଳା ଚଲିଛେ, ଏଟା ସରଲା। ଗୋଟା ଖାପିଦେଲା ଆର୍ ଗୋଟା ଖାପି ନେଲା। ଏଟା ଗୋଟେ ଢାଳା ଥାଏ। ହେଲା, ଏନା ସରଲା। ଇନା ଯିବା ଘର୍। ତେଲ୍ ଢାଳି ସାରଲେ, ଇନା ଯିବା ଘର୍। ଦେଖ, ଇନା ଘର୍ ଜଲଦି ପହଞ୍ଚତେ, ବହୁତ ଡେଞ୍ଜର କାମ ଗୋଟା କାଛେ। ନା ହେଲେ ମୋକେ ଖେଚଉ କରିଦେମି। ଦେ ମା, ଖତରନାକ ସିନେରୀଟା ହେଇଛେ, ବର୍ଷା ପଡୁଛେ, ଆରୋ ଉହାର ଉପରେ କି କହିମୁ, ଖରା ହୋତା ହେ, ଡେଞ୍ଜର ନି ଦେଖା ଯାଇତା ଆଜ୍ ପାର୍କ ଚାରିପଟେ। ଓଟେ ତ ବହୁତ ବଢିଆ ଦେଖା ଯାଇଥିଲା। ଏଇ ବାଟୁ ହେଇକରି, ଏଇ ବାଟୁ ହେଇକରି ପୁରା ଏଇ ବାଟେ ଆସିଛେ ଆରୋ। ଏଟା ଆମର ଗାଁ ଟାଙ୍କି, ପାଣି ଟାଙ୍କି। ଏଟା ମେଘାଇ ଛକ, ଏଇଟା ପୁରା। ଗେଁ, ଗେଁ। ଏଟା ନାଗାଳିଆ ସରଲାନି ଏକା। ଏଟା ନାଗାଇ ସରଲାନି, ଏପାରେ ବି। ଇନା ଘର୍ ପହଞ୍ଚି ଗନୁ। ହାଲକା ଗରମ ଲାଗତା ହେ। କେନ୍ ଏଠୁ ଗାଡ଼ି ଆସ୍ନୁ, ହାବା ବାଜଲା। ଏଥର ଅଠୁ ଅଧା ଆଉ ଦୌଡ଼ି ଦୌଡ଼ି ଆସ୍ଲୁ। ତ ଗରମ ଲାଗଲା ବେଲେ ମୁହଁକୁ ଘା କୁଟି ଧୋଇଦେନୁ। କାମଟା ଥିଲା ଯେ ମୋର୍ ଭଣକେ କଲ୍ କରବାର୍ ଥିଲା। ଓକେ କେନେ କେନେ ହଷ୍ଟେଲରେ ଅଛେ ନା, ଓ ଦୁସରୁ। ତ ଫୋନ୍ ନାଇଁ ଉଠେଇତେ ହୁଏ, ଆର୍ କି କରବା ଯିବ କହ। ମାଉସୀ, ମାଉସୀ, ବ୍ୟସ୍ତ ନି କହିଲା। ବ୍ୟସ୍ତ ନି କହିଲା, ଆର୍ ନାଇଁ ଫୋନ୍ କରି ହବ। ଏଟା ହେଲା ମୋର୍ ମାଉସୀ। ଆର୍ ମୋ ଏତେ ଜୋର, ମୁଇଁ ଆରୁ କେଡ଼େ ବାନ୍ଧିଛ ନାଇଁ ଜାଣ। ଏତେ ଏଥର ଢୁସଲା ମକେ। ଓର୍ ମା ବି ଢୁସତେ ଘୁସତେ। ସରି। ମାର ଖତମ ନାଇଁ। ଆଣ ମୋର୍ ପାଖେ ଆଣ। ଆଣ। ଆଣ ଗୋ ମା। ନାଇଁ ବେ, ଶଲା। ଢୁସତା ତ ମୁଇଁ କି କରମୁ ଆର୍? ହମ୍ବା, ଆ, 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 ହମ୍ବା, ହମ୍ବା, ହମ୍ବା। ଓଃ। ଏଇ ଗରୁଟାକେ ମୁଇଁ ସାନୁ ବଡ଼ କରିଦେନୁ, ଶଲା ମକେ ଢୁସତେ କରତେ। ଏଟା ବହୁତ ବେକାର ଗରୁଟା ଏଟା, ବେଇ। ମାନେ ଆସୁନି ପଳେ, ଆମେ କାମ ଯାଇଥିଲୁ ନା ବାରିପଦା କେ, ଆମର ଘରେ ବଡ଼ ବିଲେଇ କିଏ ଅଛେ ଦେଖେଇ। ପାଏଲା ବଡ଼ ବିଲେଇ। ହଁ, ବେ ଦେଖା ନାଇଁ, ଏଇଟା ବଡ଼ ବିଲେଇ। ଏଇଟା ବଡ଼ ବିଲେଇ ଆମର ଘରେ। ଯାହା ହେଲେ ବି ଆଗରୁ ଥାଇ ଯେ। କହିଲା। ମୋର୍ କାକିକେ ଆଜକେ କୁଟି ମୋଟା ନି ଦେଖି ପାରତା, ଆସିଛେ ନା। ହଁ, ମୋଟା ନି ଦେଖା ଯାଇଥାଏ କେ କୁଟି, ଦେଖ, ସଫାର ଦେଖା ଯାଇଥାଏ। ଆର ମୋର୍ କାକାକେ ଦେଖେଇ ଦା। ମୋର୍ କାକା କୁଟି ରଘା ନି ହେଇଯାଇଥିଲା ନା, ଏନା କୁଟି ବାହାର କାମ ଯାଇକରି କୁଟି ମୋଟା ହେଇଯାଇଛେ। ଆରେ ବାବୁ କୁଟି ବାରିପଦା କରି ସଫା ହେଇଯାଇଛେ, ଦେଖତେ ମୁହଁଟା ଚିକନା ହେଇଯାଇଛେ ବେଶୀ କୁଟି କୁହେ। ତ ବହୁତ ଖୁସି ରେ ଆଛେ ଘର ଆସିଛେ ବେଳେ। ମୋର୍ କାକି ଘରୁ ପଳେଇ ଆସିକରି ଅଠେ, ତାପରେ ଗୋଡ଼ ଧୁଇ କରି ପୁରା କୁଟି, କୁଟି ତ ନାଇଁ, ତାପରେ ଅଠୁ ଯାଇକରି ପଢ଼ତେ ବସନୁ, ପଢ଼ି ସାରନୁ। ତାପରେ ଏଇନା ହେଲା 9:54 ହତେ, 54 ହତେ। ତାପରେ ଏଇନା ଖାଇ ସାରବା, ଖାଇ ସାରିକରି ଆଥରେ ଡନ ଡନ ହତେ ହବ। ତ ଆଜକାର ମୋର୍ କାଳ ଭିଡ଼ିଓ ଏଇଟା ସମାପ୍ତ କରତା ହୁଁ।